ରାତିରେ 11ଟା ହେଇଗଲାନ ଆର୍ ବ୍ଲଗ୍ ବନଉଛେଁ। ମଝିରେ କରେଣ୍ଟ ବି ନାଇଁ ଥି ଜାନଲ କେଁ, ବହୁତ ବର୍ଷା ହଉଥିବା ଯୋଗୁଁ ଲାଇନ୍ ବି ନାଇଁ ଥି। ତ ଏବେ କରେଣ୍ଟ ଆଇଲା ଜାନଲ କେଁ, ଦେଖୁଛେଁ ଯେ ପୁରା ଘର୍ ଭିତରେ ପାଣି ପୁରା ସମି ଜାନଲ କେଁ। ତ ଲାଇନ୍ ବି ଏନ୍ତା କି ଯା ଆସ୍ ହଉଛେ ଜାନଲ କେଁ, ମୋବାଇଲ ବି ଜାନଲ କେଁ 20% ଚାର୍ଜ ଅଛେ। ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ନିହାତି ସମସ୍ତେ ଭଲ୍ ଥିବେ। ଆଜି ମୁଇଁ ପୁରା ଫସି ଗଲି ଆମ ନୂଆ ଘରକେ ଆସିକିନା, ପୁରା ଟୋଟାଲ ଫସି ଗଲି ଆମ ନୂଆ ଘରକେ ଆସିକିନା। ମୁଇଁ ଦେଖଉଛେ ଏଟା କେନ୍ ଲାଗି ଫସଲି ଜାନଲ କେଁ। ତ ଟାଇମ୍ ଦେଖ, ପ୍ରଥମେ ଟାଇମ୍ ହେଇଛେ 8:01, 8:01 ହେଇଛେ ଜାନଲ କେଁ, ରାତିରେ 8 ବାଜଛେ ଏବଂ ଆମ ନୂଆ ଘରେ ମୁଇଁ ଏକଲା ଅଛେ। ମୋର୍ ସଙ୍ଗେ ନାଇଁ ବାପା ଅଛନ୍, ଭାଇ ଅଛନ୍, ମାମା ଅଛନ୍, କିଏ ନାଇଁ, ଏକଲା ମୁଇଁ ଅଛେ। ଦେଖି ପାରୁଥିବ ସବୁଆଡ଼େ ଖାଲି ଅନ୍ଧାର ହିଁ ଅନ୍ଧାର। କେବଳ ଗୋଟେ ଲାଇଟ୍ ଜଲୁଛେ ସାମ୍ନାଥି, ଦେଖି ପାରୁଥିବ। ଏବଂ ଇଆଡ଼େ ଯେନ୍ଟା କି ଆମର ବାରଦ୍ୱାର ଅଛେ, ସେଟା ମୁଇଁ ତ ଦେଇଦେଇଛେ ବାଟକେ, ଯେନ୍ଟା କି ଟେଟ୍ ଦେଇଛେ। ତ ଫସବା କାରଣ ମୁଇଁ ଦେଖଉଛେ ହେଲା, ପ୍ରଥମେ ତମେ ଦେଖ ହେଲା, ପ୍ରଥମେ ଇଆଡ଼େ ଦେଖଉଛେ ମୁଇଁ ହେଲା, ନାଇଁ ତମେ ଦେଖ, ଦେଖ, ତମେ ଦେଖ, ନିଜେ ଦେଖିଲେ ଜାନବ ହେଲା। କେତେ ଜୋର ସେ ବର୍ଷା, ଆରେ ଭାଇ ଦେଖ, କେତେ ଜୋର ସେ ବର୍ଷା ହଉଛେ ଜାନଲ କେଁ, କେତେ ଜୋର ସେ ବର୍ଷା ହଉଛେ। ଆରେ ଆମ ନୂଆ ଘରେ ମୁଇଁ ଏକଲା ଅଛେଁ, ଫେର୍ ବି ଏତେ ଘଡ଼ଘଡ଼ି ଚଡ଼ଚଡ଼ି ଦଉଛେ ଜାନଲ କେଁ, ବାହାରକେ ଯେହି ହିଁ ନାଇଁ ହେବାର୍। ଏବଂ ମୁଇଁ ଦେଖଉଛେଁ ଆରି, ଦେଖ, ଇଆଡ଼େ ଦେଖ, ତ ମୁଇଁ ଦେଖଉଛେଁ କେତେ ପେନ୍ ମାରୁଛେ, ଦେଖ, କେତେ ପେନ୍ ମାରୁଛେ, ସାମ୍ନାରେ ଦେଖ, କେତେ ପେନ୍ ମାରୁଛେ। ଇଟା ଜାନିଛ, ଆମର ସେକେଣ୍ଡ ବାଟ ଦୁଆର, ଇ ବାଟ ଦୁଆର ନା କବାଟ ଲାଗିଛେ, ନା ଝରକା ଲାଗିଛେ, କିଛି ନି ଲାଗଲା। ଯେତେ ବର୍ଷା ହଉଛେ ଜାନଲ କେଁ, ତମେ ବାହାରକେ ବି ଯେଇ ନାଇଁ ପାର। ଆର୍ ମୁଇଁ ଗୁଟେ ଲୋକ୍ ଆମ ନୂଆ ଘରେ ଅଛେଁ। ଇଆଡ଼େ ଦେଖ, ଉପରେ ପେନ୍ ଗଳୁଛେ, ଦେଖ ହେଲା। ପେନ୍ ଗଳୁଛେ, ଝରକା ହେଲା ଇଟା, ଦେଖ, ସାମ୍ନାରେ ଝରକା ଅଛେ, ଉପରେ ବି ଜାନ ପେନ୍ ଗଳୁଛେ। କେଁ ଯେ କି ଆମ ସିଢ଼ି ଘର ଆମର ବନା ହେଇଛେ, ଛାତ୍ ନାଇଁ ପକାବାର୍ ତା, ଖାଲି ଯେନ୍ଟା କି ଦିୱାଲଟା ହେଇଛେ, ଆରେ ସାମନେ ଝରକା ଅଛେ। ଇ ଝରକା ଦେଖ, କେତେ ପେନ୍, ଯେତେ ପେନ୍ ମାରୁଛେ ନିକେ ଜାନଲ କେଁ, ମୁଇଁ ବାହାରକେ ଯାଇ ନାଇଁ ପାରେ। ଯାହା ବି ମୋର୍ ସଙ୍ଗେ ଘଟଣା ଘଟିଯିବା ଇ ନୂଆ ଘରେ, ବେଲେ ବି କି ଡାକଲେ ବି ନି ଆସନ୍। ଆର୍ ଇଆଡ଼େ ବର୍ଷା ଦେଖୁଛ ତ, କେତେ ବର୍ଷା ହଉଛେ, ଜବର ବର୍ଷା ହଉଛେ ଜାନଲ କେଁ। କେଁ ଯେ ମୋବାଇଲ ନେ ସେତ୍କି ଜଣା ନି ପଡ଼ବାର୍, ଫେର୍ ବି ବର୍ଷା ବହୁତ ହଉଛେ। ନିଜେ ଅନୁମାନ କର ଜାନଲ କେଁ, ବର୍ଷା କେତେ ବର୍ଷା ହଉଛେ, ନିଜେ ଅନୁମାନ କର। ଦେଖ, କେତେ ବର୍ଷା ହଉଛେ। ଆର୍ ଇଆଡ଼େ ଦେଖ, ଯେନ୍ଟା କି ଇଆ ଝରକା ଅଛେ, ଭାଇଙ୍କର ରୁମ୍ ଅଛେ ଇଟା। ଇ ଭାଇଙ୍କର ରୁମ୍, ଯେନ୍ଟା କି ଦେଖ, ଝରକା ବି ପୁରା ମେଲା ହେଲା, ଝରକା ବି ସବୁ ମେଲା। ସାଇକେଲଟେ ଅଛେ ଲଗେ, ଖଟ ଅଛେ, ଇନ କିଏ ବି ନାଇଁ ଶୋଇବାର୍ ହେଲା। କହେବାର୍ ଗଲେ ଜାନଲ କେଁ, ଆମ ନୂଆ ଘରେ କିଏ ବି ନାଇଁ ଶୋଇବାର୍, କେବଳ ମୁଇଁ ଏକଲା ହିଁ ଶୋଇସି। ଦେଖ, ଯେତେ ବର୍ଷା ନାଇଁ ହଉଛେ କେଁ ବାହାରେ, ଆର୍ ଭି ମୁଇଁ ବାହାରକେ ହିଁ ଯାଇ ନାଇଁ ପାରେ, ହେତ୍କି ବର୍ଷା ହଉଛେ। ଏକଲା ଆମ ନୂଆ ଘରେ ମୁଇଁ ଗୁଟେ ଲୋକ୍ ଫସି ଗଲି। ଘରକେ ଆସିଥିଲି, ନୂଆ ଘରକେ ଟିକେ ଉଞ୍ଚା ଉଞ୍ଚି କରବି, ଆର୍ ଦେନ୍ ଯିବି ଘରକେ ବଲି କହୁଥିଲି। ହେଲେ ଘରକେ ଆସଲି ନୂଆ ଘରକେ ହେଲା, ଦେଖିଲି କି ବର୍ଷା ହେବା ଚାନ୍ସ ଅଛେ, ଛତା ଡଗରେଲି। ସେ ଛତା ଜାନଲ କେଁ ଡଗରେଲି, ଛତା ହିଁ ନି ମିଲବାର୍। ତ କାଣା କରିବି, ସେନ ୱେଟ୍ କଲି ବର୍ଷା କମବା ବୋଲିକିନା। ବର୍ଷା ଆମର ଜାନଲ କେଁ 7:30 ଲଗନ ବର୍ଷା ହଉଛେ, ଆସିକିନା 8 ବାଜଲାନା, 8:01 ହେଲାନା, ବର୍ଷା ହଉଛେ ଜାନଲ କେଁ। ବର୍ଷା କମବାର୍ ହିଁ ମାଇଣ୍ଡ ନି ନେବାର୍ ଜାନଲ କେଁ, କାଁ କରବି ତା? ଏବେ ନୂଆ ଘରେ ଏକଲା ଅଛେ, ପୁରା ଫସି ଗଲି ଭାଇ। ଆମର୍ ସେ ଘରକେ ବି ଯେଇ ନାଇଁ ପାରବାର୍ ବା ଫୋନ୍ ବି ନାଇଁ କରି ପାରବାର୍, କେଁ ଯେ କି ବହୁତ ବର୍ଷା ହଉଛେ, ଟାୱାର ହିଁ କ୍ୟାଚ୍ ନାଇଁ କରବାର୍ ଜାନଲ କେଁ, ଇ ନୂଆ ଘରେ ଜାନଲ କେଁ। ତ ଏବେ ମୁଇଁ କିନ୍ ଆଡ଼େ ଯିବି ତମେ ଭାବ ହେଲା। ଏନ୍ତା ରେକର୍ଡ ବର୍ଷା ହଉଛେ, ଯେଇ ବି ନାଇଁ ହୁଏ। ତମେ ମାନେ ଶୁନି ପାରୁଥିବ ଜାନଲ କେଁ, ବର୍ଷା ଯେନ୍ ହଉଛେ, ତାର୍ ସାଉଣ୍ଡ ଶୁନି ପାରୁଥିବ। ତ ମୋର୍ ଗୁଟେ ବାଟ ଅଛେ, ଏବେ ଆରାମସେ ଶାନ୍ତିରେ ଟିକେ ଖଟେ ହିଁ ବସବି, ଆରେ ଆପଣଙ୍କ ସଙ୍ଗେ କଥା ହେବି ହେଲା। ତମେ ଯେ ଭାବ ହେଲା, ଗୁଟେ ଘର୍, ଗୁଟେ ସାଇଡ୍ ନେ ଗୁଟେ ଘର୍ ଥିବା, ଛିନା ଘର୍, ସେଇ ଛିନା ଘର୍ ନେ ଗୁଟେ ଜାଗା ତମେ ଥିବ, ବହୁତ ଏନ୍ତା ବର୍ଷା ହେବା, ଆର୍ ତମର୍ ସଙ୍ଗେ କାଣା ଘଟଣା ଗୁଟେ ଘଟିଗଲା, ନା ତମ ଘରର୍ ଲୋକ୍ ସଙ୍ଗେ ଫୋନ୍ କରି ପାରବ, ନା ତମେ ଚାଲି ଚାଲି ଯାଇ ପାରବ, ନା ଆସି ପାରବ। ଏବଂ ଆମର୍ ନୂଆ ଘର୍ ଲଗନ ଜାନଲ କେଁ ମିନିମମ୍ 5 ମିନିଟ୍, 10 ମିନିଟ୍ ଟାଇମ୍ ଲାଗ୍ସି ଭାଇ ଆମର୍ ପୁରୁଣା ଘରକେ ଯିବାର୍ ଲାଗି ଜାନଲ କେଁ। ଏବଂ ଇନ ମୁଇଁ ଡାକ୍ ଦେଲି ବି ଜାନଲ କେଁ କିଏ ନି ଶୁନ କି ସେମାନେ ଡାକ୍ ଦେଲେ ବି ମୁଇଁ ଶୁନି ନି ପାରେ। କେଁ ଯେ ବର୍ଷା ବି ବହୁତ ମାତ୍ରାରେ ବର୍ଷା ହଉଛେ ଏବଂ ଇ ମୋବାଇଲ୍ ନେ ଫୋନ୍ କରୁଛେଁ ବି ନେଟୱାର୍କ ବାହାରେ। କେଁ ଯେ କି ଜାନିଛ ହେଲା, ବର୍ଷା ହେଲେ ଜାନଲ କେଁ କେନ୍ସି କି ନେଟୱାର୍କ ବି ଭଲସେ ନାଇଁ ରହେ ବା କଲ୍ କଲେ ବି ଜାନଲ କେଁ ଶୁଭେ ବି ନାଇଁ ଜାନଲ କେଁ, ଟୋଟାଲି ଶୁନେ ନାଇଁ ଜାନଲ କେଁ। ଇଆଡ଼େ ଦେଖୁଛ, ଆସଲି ଘରେ ଜାନଲ କେଁ, ମଶାରୀ ଫୁସାରୀ ବାନ୍ଧଲି ହେଲା। ମଶାରୀଟେ ବାନ୍ଧିଦେସି ବେଲି ମଶାରୀ ବାନ୍ଧଲି, ଉଞ୍ଚା ଉଞ୍ଚି କଲି ଖଟ୍କେ ଏବଂ ମୁଇଁ ବସିଥିଲି ଆର୍ ବର୍ଷା ଆରମ୍ଭ କଲା। ଭଲ୍ କଥା ଇଟା, ଇଆନ ମୁଇଁ କରିଛେଁ ସିଷ୍ଟମ୍। ଦେଖୁଛ, ଝରକାକେ ଭଲେ ଆଡ଼ିଛେଁ ବୋଲି। ନେ ଯେତେ ପେନ୍ ଜାନଲ କେ ଛିଚା ଆସି ନେଇ କହନା। ସେଥିକା ମୁଇଁ ଝରକାକେ ବି ଆଡ଼ି ଦେଇଛେଁ, ଯେନ୍ଟା ଛିଚା ନେଇ ଆସେ ବୋଲିକିନା। ଇଆଡ଼େ ଏତେ ବର୍ଷା ଯେ ନେଇ କହନା ହେଲା, ବହୁତ ବର୍ଷା ହଉଛେ, ଯିବାର୍ ଲାଗି ମୋର୍ ଟାଇମ୍ ବି ନେଇ ଦେବାର୍। ଆରେ କଥା ହଉ ହଉ ଜାନଲ କେ ଟାଇମ୍ ବି 10 ମିନିଟ୍ ପୁରି ଗଲା। ବର୍ଷା ତ 7ଟା, 7:30 ଆଡ଼ୁ ବର୍ଷା ହଉଛେ, ଟାଇମ୍ ଆସିକିନା 8ଟା 10 ହେଇଗଲାନା, ବର୍ଷା ବି ନେଇ କମବାର୍ ତା। କାଣା କରାଯିବା? କିଛି କରବାର୍ ନି ନା ଭାଇ, ଆରାମସେ ସେନୁ ବସବାର୍ ଅଛି ଲଗେ ମାଇଣ୍ଡ ଦେଇକିନା। ଯାହା ହେଲେ ବି କେଁ କରାଯିବା, ଡର୍ ଲାଗଲେ ବି ଡର୍କେ ସାମ୍ନା କରବା ପଡ଼ବା। କେବଳ ଗୋଟେ ଲାଇଟ୍ ଦେଖୁଛ, ସାମ୍ନାନେ ଗୋଟେ ଲାଇଟ୍ ଅଛେ, ଇ ଲାଇଟ୍ର ଭରସା କରିକିନା ବସବି ତୁମ୍ କରିକିନା, ତାପରେ ଘରକେ ଫୋନ୍ କରବି, ବର୍ଷା କମଲା ପରେ ତାପରେ ଘରକେ ଯିବି। ଏବେ ପର୍ତେ ବର୍ଷା ନେଇ କମବାର୍ ତା ଲଗେ। ଟାଇମ୍ ହେଇଗଲାନା ଆମର୍ 10ଟା 51। 10ଟା 51 ହେନା ଇ ବର୍ଷା ନେଇ କମବାର୍ ତା। ଯେତେ ବର୍ଷା ହେଲାନି କେଁ ଲଗେ ଆମ ଘରକେ ପାଣି ପଲେଇ ଆସୁଛେ। ଦେଖି ପାରୁଥିବ ଲଗେ, ଇଟା ତ କବାଟ ଏ, କବାଟର ଏନେ ପାର୍କେ ପାଣି ଆସଲା ଅଛେ। ଯେନ୍ଟା ବୋରା ଦିଆଥିଲା ତଲେ, ସେ ବୋରା ମଧ୍ୟ ପୁରା ଭିଜି ଗଲା ଲଗେ, ଇ ପତେ ପାଣି ଆସଲା ଅଛେ। ଏବଂ ଇଆଡ଼େ ଦେଖ ହେଲା, ଇଆଡ଼େ ଲଗେ ପାଣି ଉପରୁନ୍, ଯେନ୍ଟା କି ସିଢ଼ି ଘର ଉପରୁ ଲଗେ ପାଣି ତଲକେ ଆସୁଛେ, ସାଇକଲ ପତେ ବର୍ଷା ପାଣିଟା ପଲେଇ ଆସଲା ଅଛେ। ଇଆଡ଼େ ଦେଖୁଛ ତ, ଯେନ୍ ଦୁଆର ସାଇଡ୍ ଲଗେ, ଯେନ୍ଟା କି ଆମର୍ ବାଟ୍ ଅଛେ, ହେଲା, ତ ସିଆଡ଼ୁ ବି ପାଣିଟା ଆସଲା ଅଛେ ଆର୍ ଉପରୁ ବି ପାନିଟା ଆସଲା ଅଛେ ଲଗେ। ଉପରୁ କେଁ ଅଛେ କି ସିଢ଼ି ଘରେ ଲଗେ ଖାଲି ଦିୱାଲ ଉଠା ହେଇଛେ ଲଗେ, ଛାତ୍ ନାଇଁ ପକାବାର୍ ତ ସେଥି ଉପରୁ ପାଣି ଆସଲା ଅଛେ। ଆର୍ ଇ ସାଇଡ୍ର ପାଣି ଆସୁଛେ। ଏତେ ବର୍ଷା, 10ଟା 51 ହେଇଗଲାନା, 11 ବାଜବା ନା, ଇ ବର୍ଷା ନାଇଁ କମବାର୍ ତା। ଏତ୍କି ବର୍ଷା ହେଲା। ଇଟା ହଉଛେ ମୋର୍ ରୁମ୍, ଯେନ୍ଟା କି ମୁଇଁ ଶୁଏବି ହେଲା, ଶୁଏବାକେ ଆସଲି ଅଛେ। ତ ସବୁ ଇ ଜାଗାନ ଅଛେ, ସବୁ ତ ମୁଇଁ ଦେଲି, ଟ୍ୟାଟ୍ ଫ୍ୟାଟ୍ ସବୁ ଦେଲି। ଇ ଜାଗାରେ ଶୋମା ହେଲା। ଟାଇମ୍ ଆସିକିନା 11 ବାଜିବା ଲଗେ, ଫେର୍ ବି ବର୍ଷା ନାଇଁ କମବାର୍ ତା। ତ ମଶାରୀ ଫଶାରୀ ସବୁ ଭଲସେ ଦେଇଛେ, ବାନ୍ଧା ବନ୍ଧି କରିଛେ, ଶୁଏମା ହେଲା। ଆରାମସେ ଶୁଏମା, କେଁ କରାଯିବା ଭାଇ? ବର୍ଷା ଘରକେ ବି ଯେଇ ନି ହୁଏ ଲଗେ, ଏତ୍କି ବର୍ଷା ହଉଛେ। ଟାଇମ୍ ଆସିକିନା ହେଇଗଲାନା 11 ବାଜିଗଲାନା ଲଗେ, ରାତିରେ 11ଟା ହେଇଗଲାନା, ଆର୍ ବ୍ଲଗ୍ ବନଉଛେ। ମଝିରେ କରେଣ୍ଟ ବି ନାଇଁ ଥି ଲଗେ, ବହୁତ ବର୍ଷା ହଉଥିବା ଯୋଗୁଁ ଲାଇନ୍ ବି ନାଇଁ ଥି। ତ ଏବେ କରେଣ୍ଟ ଆଇଲା ଲଗେ, ଦେଖୁଛେଁ ଯେ ପୁରା ଘର୍ ଭିତରେ ପାଣି ପୁରା ସମିଛି ଲଗେ। ଏତେ ମାତ୍ରାରେ ବର୍ଷା ହେଲା ଆଜି ଲଗେ, ନିଜେ ତମେ ଦେଖଲ ହେଲା କେତେ ପେନ୍ ଯେନ୍ଟା କି ଘର୍ ଭିତରେ ଆସଲା ଅଛେ। ତ ସେଥି ଆମେ ବି ସେ ଘରକେ ବି ନାଇଁ ପାରନା, ପୁରୁଣା ଘରକେ, ସେନେ ତ ଶୋଇଛନ୍ ବାପା ମା, ଭାଇ ଭାଉଜ। ତ ମୋକେ ବି ନୂଆ ଘରେ ହିଁ ଶୋଇବା ପଡ଼ବା। ତ ରାତି 11ଟା ହେଇଗଲାନା, ତ ଶୋଇବା ପଡ଼ବା ଲଗେ। ଆରେ ଲାଇନ୍ ବି ଏନ୍ଟା କି ଯା ଆସ୍ ହଉଛେ ଲଗେ, ମୋବାଇଲ ବି ଲଗେ 20% ଚାର୍ଜ ଅଛେ ହେଲା। ଭିଡ଼ିଓକେ ମଧ୍ୟ ବେଶୀ ଲମ୍ବା ନାଇଁ କରିପାରେ, କାଏଁ ଯେ କି ଚାର୍ଜ ହିଁ ନାଇଁ ନା ମୋର୍ ମୋବାଇଲ ନେ, ତ ଭିଡ଼ିଓକେ ଏଣ୍ଡ କରବା ପଡ଼ବା ହେଲା। ଯଦି ଭିଡ଼ିଓଟା ଭଲ୍ ଲାଗିଥିଲେ ଭିଡ଼ିଓକେ ନିହାତି ଲାଇକ୍ ଟେ କରବ, ଆର୍ ଚ୍ୟାନେଲ୍ ଯଦି ଫାର୍ଷ୍ଟ ଟାଇମ୍ ଦେଖୁଛନ୍ ସବସ୍କ୍ରାଇବ୍ କରିଥିବ। ଆଗକେ ଲାଇଫଷ୍ଟାଇଲ୍ ବ୍ଲଗ୍, ଫ୍ୟାମିଲି ବ୍ଲଗ୍, ପୁରା ଦେଶିଆ ଭିଡ଼ିଓ ଲଗେ ଦେଖବାକେ ମିଲବା ଇ ଚ୍ୟାନେଲ୍ ନେ, ଆପଣ ଦେଖିପାରବେ ହେଲା। ତ ନିହାତି ଚ୍ୟାନେଲ୍କେ ମଧ୍ୟ ସବସ୍କ୍ରାଇବ୍ କରିଥିବ। ତ ଚલો, ଭିଡ଼ିଓକେ ମାର ଲଗେ ଏଣ୍ଡ।